ଆଇକ୍ୟୁର ଏଟା କେତେ ପଡୁଛେ ଏଟା? ଆଇକ୍ୟୁ 12,000 ଟଙ୍କା ପଡୁଛେ ଗୁଟେ, ଆଉ ଗୁଟେ 13,000 ଟଙ୍କା ଆସୁଛେ। ଦେଖ ଭାଇ, କେନ୍ତା ପାଗ ହେଇଛେ ଦେଖ। ଏଇଟା ତ ଦେଖ ଭାଇ, କେନ୍ତା ଦନ୍ତି ବସଲାନ ଦେଖ। ଏଟାକେ ଜାଣା ଦବ ଖାଲି ଦନ୍ତା ଦନ୍ତି, ଏନେ ଭାଇ। Hello guys, welcome to my new vlog. ତ ଫେର୍ ଗୁଟେ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଉ ଦେଖି ପାରୁଥିବ, ତ ଆଜ୍ ମୁଇଁ ଯାଉଛେଁ ସହେଲା, ମୋର୍ ମା ଘରର୍ ମୋବାଇଲ ସାଜି ନାଇଁ ଚଲବାର୍ ଭାଇ, ବାକି ଚାର୍ଜ ନେବାର୍ ହୋ, ସବୁବେଲେ 9% ଅଟକା ନାଇଁ ଯିବାର୍ ଚାର୍ଜ। ତ ଚାଲ ଟିକେ ମୋବାଇଲ ଟିକେ ସାଜି ଆନମା, କାଁ କରି ବୋଇଲେ ରିଚାର୍ଜର ଦାମ ଜାନୁଛ ତ କେତେ ହେଇଛେ। ହେତ୍କି ଦାମରେ ରିଚାର୍ଜ ପକା ହେଇଛେ, ବାକି ରିଚାର୍ଜ ସାରି ନାଇଁ ପାରବା। ରିଚାର୍ଜ ବୋଇଲେ MB ସାରି ନାଇଁ ପାରବା ଭାଇ, ରିଚାର୍ଜ ସାରି ନାଇଁ ପାରବା, MB ସାରି ନାଇଁ ପାରବା। ବାକି ରିଚାର୍ଜ କରବାର୍ କେନ୍ ଲାଭ ଭାଇ, MB ସାରି ନାଇଁ ପାରବ ତ। ବାକି ଚାଲ ଟିକେ ଇଟା ସଜେଇ ସୁଜା ଆନମା, ଆଉ ତାପରେ ଫେରି MB ସାରମା। କାଁ ବୋଲୁଛ? ଠିକ୍ ଅଛେ ଭାଇ, ଚାଲ ଯିମା ସହେଲା। ତ ବର୍ତ୍ତମାନ ଦେଖିପାରୁଥିବ ଭାଇ, ଆମେ ଏଟା ମାହେଶ୍ୱରୀ ମୋବାଇଲ ଦୁକାନକେ ପଲେଇ ଆସିଛୁ। ଦେଖ, ଦେଖିପାରୁଥିବ ଭାଇ, ମାହେଶ୍ୱରୀ ମୋବାଇଲ ଦୁକାନକେ ଆମେ ଏଟା ପଲେଇ ଆସିଛୁ। ଆଉ ଏ ଦୁକାନରେ ଆମେ ସବୁ ଆସୁ, ନାଇଁ ଦାଦା? ତ ଏଇଟା ମୋବାଇଲ ସାଜମା। କେନ୍ ମୋବାଇଲ ସାଜମା? ଏଇଟା ମୋବାଇଲ ହବ। ଠିକ୍ ଅଛି। ବାକି ଚାର୍ଜ ନାଇଁ ହେବାର କେନ୍ତା ଏଇଟା ଟିକେ ଦେଖ ତ। ଏଟା ସିସି ବଦଲେ ନେମା ଏଟା। ଆଜକା ହେବା କି କେତେ ଦିନ ଲାଗବା? ହଁ, ଅଧା ଘଣ୍ଟା ଭିତରେ ହେଇଯିବା। ହେଇଯିବା। ମୋବାଇଲ ମାନେ କାଣା ଅଛି ଦା? ଦେଖ ଆମର ୟୁଟ୍ୟୁବ ଫ୍ୟାମିଲିକେ ଟିକେ। ଦେଖ ଯେନ୍ ଯେନ୍ଟା ରଖିଛ। ସବୁ ବ୍ରାଣ୍ଡର ଅଛି। ଦେଖ, 5G ଅଛି, ଆମର ଗୋଟେ ଲେଟେଷ୍ଟ ମଡେଲ ଦେଖ, ଆମର ରିଏଲମିର ଗୋଟେ ଆଇছে। ତାପରେ ଆମର ସେ OnePlus ର C4 ଗୋଟେ ଆଇছে ଦେଖ। ଆଉ ବଜେଟ୍ ରେଞ୍ଜରେ ଦେଖ, ଲାଭା ୟୁଭା 5G ଗୋଟେ ଆଇছে। ଯେନ୍ଟା କି 10,000 ଟଙ୍କା ପଡୁଛେ। ଏଇଟା ଲାଭା। ଲାଭା ୟୁଭା। ଆଉ ଗୋଟେ ଆମର ସାମସଙ୍ଗର ଗୋଟେ ଲେଟେଷ୍ଟ ହ୍ୟାଣ୍ଡସେଟ୍ ଆଇছে ଦେଖ ଏଇଟା। F15 ଆଇছে। ଯେନ୍ଟା କି 4/128, 13,000 ଟଙ୍କା ପଡୁଛେ। ଆଉ ଯଦି ଆମେ 4G ରେ ଦଉଛାଁ, ସାମସଙ୍ଗ ଟ୍ରିପଲ କ୍ୟାମେରା ବାଲା ଏଇଟା ହଉଛେ, ସ୍ନାପଡ୍ରାଗନ 680 ପ୍ରୋସେସର ଦଉଛେ। ଏଥିରେ ଆଉଛେ ଆମର 9,000 ଟଙ୍କା ପଡୁଛେ, 8999 ଆସୁଛେ। ଆଉ ଯଦି ଆମେ ରିଏଲମିର ଗୋଟେ ଲେଟେଷ୍ଟ ନେମା 4G ରେ, 4/128 ରେ ଆସବା ଏଇଟା ଦେଖ, ଏଇଟା ଆସବା 8,500 ଟଙ୍କା ଆସବା। ଆଉ ରିଏଲମିର ଯଦି ନାର୍ଜୋ ସିରିଜ କମଟା ନେମା ବେଲେ ଏଇଟା ଆସବା 8,000 ଟଙ୍କା ଆସବା। ହଁ। N53 ଆସବା। ଆଉ କେନ୍ ବ୍ରାଣ୍ଡର ଦେଖାମି? ଆମର ଏବେ ଗୋଟେ ଭିଭୋର ଆଇଛି। ଏଇଟା ଦେଖ, ଆମର ଆଉଛେ 8,500 ଟଙ୍କା ଆସବା। ଏଇଟା? ଭିଭୋର। ଆଇକ୍ୟୁର ଏଟା କେତେ ପଡୁଛେ ଏଟା? ଆଇକ୍ୟୁ 12,000 ଟଙ୍କା ପଡୁଛେ ଗୁଟେ, ଆଉ ଗୁଟେ 13,000 ଟଙ୍କା ଆସୁଛେ। 6 GB RAM, 4 GB। ସବୁ 4G ହେ ନା ଏଟା? ନାଇଁ, ନାଇଁ, 5G। 5G ସବୁ? ହଁ, 10,000 ଭିତରେ ହିଁ 4G ଆସେ। 10,000 ଭିତରେ ହିଁ 4G ଆସେ। ଆଉ 5G ଯଦି ଦେମା ବେଲେ ତ ବଢ଼ିଆ ବଢ଼ିଆଟା ମାନେ ଅଛି। ଯେନ୍ଟା ବି ନେବ, ଫାଇନାନ୍ସ ବି ଆମର ପାଖେ ଆଭେଲେବଲ୍ ହେଇଯିବା, TVS credit, Bajaj ଫାଇନାନ୍ସ। ଆଉ ଯଦି ସାମସଙ୍ଗର ନଉଛନ୍ କଷ୍ଟମର ବେଲେ ସାମସଙ୍ଗ ଫାଇନାନ୍ସ ବି ଅଛି। ଯେନ୍ଟା ବି କହିବେ, ଦେଖୁନ୍, ଇହାଦେ ସାମସଙ୍ଗର ଗୋଟେ କମ୍ ରେଟ୍ରେ ଗୋଟେ ଲଞ୍ଚ ହେଇଛେ, 1,500 ଟଙ୍କା ଡିସକାଉଣ୍ଟ ଅଛି ହେଟା, 12,000। 12,000 ଟଙ୍କା ଏଟା। ଯେନ୍ଟା କି ଏଟା 14,500 ଟଙ୍କା ଥିଲା, 12,000 ଟଙ୍କା ଇହାଦେ ସ୍କିମ୍ ଚାଲିଛେ। ବାକି ବୁଝିପାରଲ ଭାଇ, ଦାଦା ସବୁ ମୋବାଇଲ ଦେଖେଇ ନେଲେ। ତ ଆପଣମାନଙ୍କୁ ଯେନ୍ ଯେନ୍ ମୋବାଇଲ ଭଲ୍ ଲାଗ୍ବା, ଆସ୍ବ ଆଉ ଇ ଦାଦା ଘରନୁ ଘିନବ। ବାକି ଦେଖ, ଇଟା ଥାନା ଛକ କେନେ ଦା? ହଁ, ଥାନା ଛକ ଦେଖୁନ୍, ପୋଜିସନ ପୋଲିସ ଷ୍ଟେସନରେ। ହଁ। ଥାନା ଛକର ଆଗକେ ଦାଦା ଘର ଦୁକାନ ଅଛେ, ବାକି ଆସ୍ବ ଆଉ ସବୁ ହେବା ନି ଦା? ସବୁ। ଜାଣା ବଲବ ତୁମେ ସବୁ ହେବା। ନାଇଁ ଦା? TVS credit ଅଛେ, ବଜାଜ। ସବୁ, ସବୁ। ଆଉ ସାମସଙ୍ଗରେ ତ ଅଲ୍ ଇଣ୍ଡିଆ ଦଉଛେ। ବେସ୍। ସିବିଲ ଫେର୍ ନା ଲାଗବା। ହଁ। ସିବିଲ ନା ଲାଗବା। ସିବିଲ ନା ଲାଗବା। ଅଲ୍ ଇଣ୍ଡିଆ। ବାକି ଆସବେ, ଦାଦା ଘର ଦୁକାନନୁ ଘିନବେ। ନାଇଁ ଦା? ଠିକ୍ ଅଛେ। ଠିକ୍ ଅଛି। ଫେର୍ ମୋଟୋ G85 ଫେର୍ ଗୁଟେ ନୂଆ ଲଞ୍ଚ ହେଇଛେ, ଆସିବା କେରଳାରେ। କେରଳାରେ। ଅର୍ଡର କରା ହେଇଛେ। ସବୁ କିସମତ ମୋବାଇଲ ଅଛେ ଦାଦା ଘରନୁ, ନାଇଁ ଦା? ଠିକ୍, ଠିକ୍। ତ ଆମେ ଦାଦା ଘରକୁ ଡିଷ୍ଟର୍ବ ନାଇଁ କରୁ, ବନେ ଡିଷ୍ଟର୍ବ କଲୁ ନାଇଁ ଦା? ଆମର ମୋବାଇଲ ସରି ଯାଇଛୁ, ଆମେ ତାକର ମୋବାଇଲ ଦେଖିନେଲା ଦେଖ। ବହୁତ ବଢିଆ ବଢିଆ ମୋବାଇଲ ମାନେ ଆଇଛେ। ବାକି ଆସ କିନ। ମୋବାଇଲ ମାନେ ଅଛି। ହଁ ଦା। ତ ଠିକ୍ ଅଛେ ଦା, ଥୁଇନୁ। ଠିକ୍, ଠିକ୍। ତ ବର୍ତ୍ତମାନ ଆମେ ଦାଦା ଘରନୁ ପଲେଇ ଆସ୍ନୁ, କାଁ କରି ବେଲେ ଦାଦା ଘରେ ଅଧା ଘଣ୍ଟା ଲାଗିଯିବାରେ ଭାଇ ବେଲେ ବେଲେ, ତ ଆମେ ଏଟା ପଲେଇ ଆସିଛୁ। ଆଉ ଇହାଦେ ଚାଉମିନ ମଞ୍ଚୁରିଆନ କାଣା ଟିକେ ଖାଏମା। କାଣା ବୋଲେ ହଁ, ତତଲା ତୁତଲି ଥଣ୍ଡା ପାଗ କରି ଦେଖ। ପାଗ ପୁରା ଥଣ୍ଡା ପାଗ କରି ଭାଇ, ଶୀତ ଶୀତ ଲାଗୁଛେ। ନାଇଁ ବୋଲ, ଥଣ୍ଡା ପାଗ ପୁରା ଶୀତ ଶୀତ ଲାଗୁଛେ। ବାକି ଚାଲ ଚାଉମିନ ମଞ୍ଚୁରିଆନ କାଣା ଟିକେ ଖାଏମା। ତାପରେ ଆମା ଦାଦା ଘର ମୋବାଇଲ ସାଇଜ୍ ବେଲେ ଯାଇକରି ଯିମା, ନାହେଲେ କାଏଲ୍ ଫେର୍ ନେଇ ଆମା। ଠିକ୍ କର, ଠିକ୍ ଅଛେ ଭାଇ। ତ ଭାଇ, ଇହାଦେ ଦାଦା ଘରନୁ ମୁଢ଼ି ଖାଏମା। ତ ଆଜକା ଭଲ୍ ପାଗ ଟେ କରବେ ନି ଦାଦା। ଫାଷ୍ଟ ଇଟା ଷ୍ଟାର୍ଟିଂ ନେ? ଷ୍ଟାର୍ଟିଂ ହେ, ଆମେ ମୂଲ କଲୁ ଇଟା ଦାଦା ଘରନୁ। ବାକି ଆଜ୍ ଭଲ୍ ଚଲବା ନି ଦାଦା ତୁମରଟା? ହଁ, ଚାଲ ଭଲସେ ପାଗ ଟେ କର। କାଁ କାଣା ଦେବେ ଦେଖମା ଆସ। ଦେଖ, ଫାଷ୍ଟ ଅଏଲ ଦେଲେ ଆଉ ମୁଢ଼ି ଇହାଦେ ରୁକୁଛନ୍। ଭାଇ, କାଁ କାଣା ଦେବେ ଦେଖମା ଆସ। ଦେଖ ରେ ଭାଇ, ମିଞ୍ଚି ମୁଞ୍ଚା କାଣା ପକଉଛନ୍। ମଫଲି ପକାଲେ ଇହାଦେ। ନୁନ୍ ଦେଲେ ନା ଏଟା? ନୁନ୍, ମିର୍ଚା, କାଣା ଦେଇ ନଉଛନ୍। ଗିଲାଡ଼ି କରବ ତ। ଦେଖ ଭାଇ, କେନ୍ତା ପାଗ ହେଇଛେ ଦେଖ। ଏଇଟା ଫାଷ୍ଟ ଆମରଟା ମୂଲ ହେଇଛେ ଆମର। ତ ଦେଖ ଭାଇ, କେନ୍ତା ଦନ୍ତି ବସଲାନ ଦେଖ। ଏଟା କି ଜାଣା ଦବ ଖାଲି ଦନ୍ତା ଦୁନ୍ତି ନେ ଭାଇ। ଦେଖ, ମୁନୁଷ ଦେଖ, କେତେ ମୁଢ଼ି ଖାଉଛି ଦେଖ ଭାଇ। ଇଏ ରାତି ଭାତ ନାଇଁ ଖାଇ କେନ୍ତା ଲାଗଲା? ନାଇଁ ଭାଇ? କେନ୍ତା ଲାଗୁଛି? ଅଏଲ ଲାଗୁଛି କି ଅସାର ଲାଗୁଛି କି କେନ୍ତା ଲାଗୁଛି? ଭଲ୍ ଲାଗୁଛି ତ? ଅଏଲ ଅସାର ନାଇଁ ଲାଗ୍ବା, ଭଲ୍ ଲାଗୁଛି ତ? ହଁ। ବାକି ଆଜ୍ ଆମେ ଚାଉମିନ ମଞ୍ଚୁରିଆନ ଖାଇମୁ ବୋଲୁଥିଲୁ, ବାକି ରେସ୍ ଭିଡ଼ ଚାଉମିନ ମଞ୍ଚୁରିଆନ, ବାକି ଇଟା ଇଦି କାମ ଚଲେଇନୁ ଆଜ୍ଞା, ନାଇଁ ଭାଇ? ପାଗ ଲେକିନ୍ ଯେନ୍ତା ଯେ ଚାଉମିନ ମଞ୍ଚୁରିଆନ ଖାଇବାର ପାଗ ହେଇଛେ ଭାଇ, ଲେକିନ୍ ମୁଢ଼ି ଖାଇବାର ପଡୁଛେ, ଆର୍ ବେଲେ ରେସ୍ ଭିଡ଼ ଅଛନ୍। ଚାଲ ଇଟା ଖାଇ ଖୁଆ କରି ବେଲ୍ ବେଟ୍ ପଡୁଛେ, ଠିକ୍ ଅଛି ଭାଇ। ତ ଦେଖିପାରୁଥିବ ଭାଇ, ଏଇଟା ଜଷ୍ଟ ଘରକେ ପହଞ୍ଚୁଛେ, ତ ମୋବାଇଲ ସାଜୁନ୍ ସାଜୁନ୍ ରାତ୍ ହେଇଗଲା, ଆଉ ଦେଖିପାରୁଥିବ ମୋବାଇଲ ରେଡି। ତ ଦେଖମା ବର୍ତ୍ତମାନ ଇହାଦେ ମୋବାଇଲକେ ଚାର୍ଜ ଟିକେ କରି ଦେଖମା, ଚାର୍ଜ ହଉଛେ କି ନାଇଁ ଭାଇ, ଟିକେ ଟ୍ରାଏଲ୍ ମାରମା। ଚାର୍ଜ ନାଇଁ ହଉଥିଲେ ଫିରି ଯିମା, ଫିରି ଦେଖ କେନ୍ତା ନାଇଁ ହେଲା ହଉ। ଚାଲ ମୋବାଇଲ ଟିକେ ଟ୍ରାଏଲ୍ କର୍ମା। ତ ବର୍ତ୍ତମାନ ଦେଖିପାରୁଥିବ ଭାଇ, ମୋବାଇଲଟା ଚାର୍ଜ ହେଇଗଲା, ଦେଖ। ଶହେ ପୁସାଲା ରେ ଭାଇ। ବର୍ତ୍ତମାନ ମୋବାଇଲଟା ଚଲିଗଲା ଭାଇ। ଚାର୍ଜ ଲାଗି ବୋଲେ ଆମେ ବିଲକୁଲ MB ସାରି ନାଇଁ ପାରୁଥିନି। ମୁଇଁ, ଆମେ ନାଇଁ, ମୋର୍ ମା ଘରେ MB ସାରି ନାଇଁ ପାରୁଥିନି। ବାକି ଚାର୍ଜ ବସେଇ ନେମା, ଆଉ ଆଜକା ଫୁଲ୍ MB ସାରବି। ସାରି ନାଇଁ ପାରନୁ, ପୁରା 500 MB ଅଗଲି ଯାଏସି ମୋର୍ ମାଟା। ଦିନ ଭର ଦେଖିଲେ 500 MB sure ଅଗଲିସି ଭାଇ ମୋର୍ ମାଟା। ବାକି ଚାଲ, 2 ଦିନ ତ ଦେଖି ନାଇଁ ପାରେ ବିଲକୁଲ, ମାନେ ଟିକେ ଟିକେ ଦେଖ, 9% ନୁ ଆଗକେ ଆଉ ଚାର୍ଜ ହିଁ ନାଇଁ ହୁଏ ରେ ଭାଇ। ଠିକ୍ ଅଛି ଭାଇ, ଆଜିର ବ୍ଲଗ୍ ଏତ୍କି ଥିଲା। ଫିର୍ ଗୁଟେ ନୂଆ ବ୍ଲଗ୍ରେ ଭେଟ୍ କର୍ମା, ରହିଲି। ଜୟ ଶ୍ରୀ ରାମ।